ଇଟାକେ ଶଳା ଖାଇବାର୍ ଲାଗି ମତେ ଖୁବ୍ ଟାଇମରୁ ଇଚ୍ଛା ଲାଗୁଛେ। ଆଜି ତ ମତେ ବହୁତ ଫାଟବା। କିଛି ଜିନିଷ୍ କେ ତମେ ଛି ଦେଲ ବୋଲେ ବି ପୁରା ମୁସ୍କିଲ ଛେ। ତ ଇଟାକେ ମୁଇଁ କେନ୍ତା କିନା ସଫା କରିମି ବୋଲି ଭାବୁଛେଁ। ଇଟା ବୁତରେ ଥିନି, ଏବେ ମୁଇଁ ସଫା କରମି ଇଟାକେ। ଶିରପୁର କେ ନାଇଁ ବୋ, କମ୍ପାନୀ କେ କାମ ଯିବାର ଲାଗି, ସରି, ବାଇ ମିଷ୍ଟେକ୍ ମାଇ ଥୁତନା। A few moments later. Hello guys, ଜୁହାର, ଜୟ ମା ମାଣିକେଶ୍ୱରୀ। ଫିର୍ ଥରେ ସ୍ୱାଗତ କରୁଛେଁ, ଫିର୍ ଥରେ ମୋର୍ ନୂଆ ବ୍ଲଗ୍ କେ। ଆଉ ଆପଣ ମାନେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ତ ଗାଇଜ୍, ସକାଲୁ ସକାଲୁ ମୋର୍ ବ୍ଲଗ୍ ବି ଷ୍ଟାର୍ଟ ହେଇଗଲାନ। ଆଉ ଦେଖି ପାରୁଥିବ କି ଫିଲହାଲ ତ ମୁଇଁ ଏବେ ତିରପୁର ନ ଅଛେ, ଘର୍ ଯିବାର ପ୍ଲାନିଂ କିଛି ନାଇଁ ନ। ଏବେ ତ ବିହା ସିଜନ ଆସୁଛେ ବୋ, ମଟନ୍ ନାଇଁ ଖାଇଲେ କେନ୍ତା ହେବା? ତ ଘର୍ ଯିବା ହିଁ ପଡ଼ବା। ତ କାମ ବୁତା ଛାଡ଼ିକିନା କିଛି ଦିନ ଲାଗି ଆମେ ବି ଗାଁ ଯିବାର ଲାଗି ବାହାରିମୁ। ସକାଲୁ ଆମର୍ କ୍ୱାର୍ଟର ନେ ଦେଖି ପାରୁଥିବ କି ଆମର୍ ଖାନା ବି ବନି ଗଲାନ। ଆଉ ଇଟା କାଁ ତୁନ୍ ବନିଛେ ବୋ? ଦାଲ୍ ତୁନ୍ ବନିଛେ। ଆଉ ଇଟା ରାତିରେ ଆମର୍ ଯେନ୍ ବାସି ଥିଲା ନି ବୋଲସନ୍। ତ ଗାଇଜ୍, ଦେଖି ପାରୁଥିବ, ଇନେ ଗୋଟେ ପପିତା ଗୋଟେ କେତେ ମାନେ ପୁରା ସୁନ୍ଦର ଭାବରେ ଫଲିଛେ। ଆଉ ଇଟାକେ ଶଳା ଖାଇବାର୍ ଲାଗି ମତେ ଖୁବ୍ ଟାଇମରୁ ଇଚ୍ଛା ଲାଗୁଛେ। କିଛି ଜିନିଷ୍ କେ ତମେ ଛି ଦେଲ ବୋଲେ ବି ପୁରା ମୁସ୍କିଲ ଛେ। ଶଳା ରାବା ରାବା କରି କାଟମୁ ବୋଲି କହେବେ। ଆର୍ ଇନର୍ ପନକି କି କାଣା ବୋଲସନ୍ ନାଇଁ କେଁ? ମାନେ ଏନ୍ତା ମାନେ ଗୁଚକ ହେଇଥିସି ଆର୍ ପୁରା ଧରିକିନା ମାରବେ ନା ପୁରା ଚୋଟ୍। ହେଥିଲାଗି ଶଳା ପାଚି ଗଲେ, ସଡ଼ି ଗଲେ ବି ଆମେ ଖାଉ ନାଇଁ ଇନୁ। ଆରୁ ତମେ ତ ଜାନିଥିବ କି ପୁରା ବହୁତ ଖତରନାକ ଏରିଆ ଏଇଟା ବୋଲିକିନା। ଫିର୍ ବି ଡରି ଡରି ଲୋକ୍ ମାନେ ରହେସନ୍ ଇନ। କିଛି ବି ଜିନିଷ୍ ଲୋକାଲ ମାନକେ ବି କେହି ମାର୍ ଧର୍ ନାଇଁ ଲାଗନ୍। ସେମାନେ କାଣା କହିଲେ ବି ପୁରା ଚୁପଚାପ ପଡ଼ିଥିସନ୍। ତ ହେଲୋ ଗାଇଜ୍, ଦେଖି ପାରୁଥିବ କି ଟିଫିନ ବକ୍ସ ଧରିକିନା ବାହାରିଲାନ ତିରପୁର କେ କାମ ଯିବାର ଲାଗି। ତିରପୁର କେ ନାଇଁ ବୋ, କମ୍ପାନୀ କେ କାମ ଯିବାର ଲାଗି, ସରି, ବାଇ ମିଷ୍ଟେକ୍ ମାଇ ଥୁତନା। ତ ଦେଖି ପାରୁଥିବ କି ଚାଲ, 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 ଜଲଦି ଚାଲ। क्या बक रहे हो बोलते होगे ना। ବିନା ଲାଇଟ୍ ନେ ଜଣେ ଲୋକ୍, ଏକଲା ଲୋକ୍, କେନ୍ତା କିନା ମୁଇଁ ରୁମ୍ ନେ ମୁଇଁ 8 ଘଣ୍ଟା ତକ୍ ବିତାମି ବୁଝି ନି ପାରବା। ମୋର୍ ମୋବାଇଲ୍ ନେ ଇହାଦେ ଅଛେ 10% ଚାର୍ଜିଂ। ଆଉ ତମେ ଜାନି ପାରୁଥିବ କି ମୋର୍ କ୍ୱାର୍ଟର ରେ କେହି ବି ନାଇନ, ମୋର୍ ଜିଜୁ ବି ନାଇନ, ମୋର୍ ଦିଦି ବି ନାଇନ। ସେମାନେ ଯାଇଛନ୍ କାମ୍ କରବାର୍ ଲାଗି, ଆଉ ମୁଇଁ ଜଣେ ଲୋକ୍ ଅଛେଁ। ଆଉ କରେଣ୍ଟ ବି ଫିଲହାଲ ନାଇନ। ଦେଖ, ଇନେ ଏବେ ଖାଇବାର୍ ଲାଗି ମୁଇଁ ବାଢ଼ୁଥିନି ଇଟା। ଭାତ୍ ଇଟା ତ ଅଛେ, ଆଉ ଇନେ ଦାଲ୍ ଅଛେ। ଆଉ ଲାଇଟ୍ ବି ନାଇନ, ଆଉ ମୋର୍ ପାଖେ 10% ମାତ୍ର ଚାର୍ଜ ଅଛେ। ଭୁକ୍ ବି ଲାଗୁଛେ ଭାଇ। ଆଉ କିଛି ନାଇଁ ବୋ, ଖାଲି ଦାଲ୍ ଭାତ୍ ସାନି ଚଟକିକିନା ଖାଇବାର୍ ପଡୁଛେ ଆରୁ। ବି ନାଇନ, ସବୁ ଲୋକ୍ ଡ୍ୟୁଟି ପଲେଇ ଗଲେ, ମୁଇଁ ଏକଲା ଖାଲି ବଞ୍ଚିଛେଁ। ଆଉ ସବୁ ଲୋକ୍ ଖାଇ ପିଇକିନା ଗଲେ ଗଲା, ମୋର୍ ଲାଗି ଭାତ୍ ରଖିଦେଇଥିଲେ, ଦାଲ୍ ରଖିଦେଇଥିଲେ। ତ ଇଟା ଖାଇ ଖୁଆ ଦେମା ଆଉ ଚୁପଚାପ ପଡ଼ିକି ମୋବାଇଲ୍ ଦେଖମା, ଖେଲମା। ଭିଡ଼ିଓ ବନେଇ ବନେଇ ମତେ ଖାଇଲା ଟାଇମ୍ ନା ମୋର୍ ଇନେ ଇନେ ଏନ୍ତା ଲାଗୁଥିସି ନ କେନ୍ତା ଯେ। ଗାଇସ୍, ଟିକେ ରେଷ୍ଟ କଲା ପରେ ମୁଇଁ ଏବେ କପଡ଼ା ଯେତେ ମୁଇଁ ବତୁରେଇଥିନି ଗୁଟେ ବକେଟ୍ ଉଠେ, ଦେଖି ପାରୁଥିବ, ମୁଇଁ ଦେଖଉଛେଁ। ଇଟା ବତୁରେଇଥିନି, ଏବେ ମୁଇଁ ସଫା କରମି ଇଟାକେ। ଆଉ ଘରେ ବି କେହି ନାଇଁ ନା ବୋଲେ ମତେ ହିଁ ସଫା କରବାକେ ପଡ଼ବା। ଏତେ ସାରା କପଡ଼ା ଭାଇ, ମୋର୍ ହାତ୍ ଚେଇଁ ଯିବା। ତ ଇଟାକେ ମୁଇଁ କେନ୍ତା କିନା ସଫା କରିମି ବୋଲି ଭାବୁଛେଁ। ଭାବୁଛେଁ କି ଯେତେ ବି ସରଫ ପାନି ଅଛି, ତାକେ କାଢ଼ିକିନା ଖାଲି ପାନି ଢାଲି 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 କେଚକିକିନା ଶୁଖେଇଦେମି ବୋଲି। କେନ୍ତା ଏଇଟା କେନ୍ତା ହେବା, ଭଲ୍ ହେବା ତ? ଏନ୍ତା ବି ଢିଲା ଲୋକଟା ଯେତେ ମଇଲା ହେଇଥିଲେ ବି ଏତେ ଫରକ୍ ନାଇଁ ପଡ଼େ। ବାହାରେ ରହିଲେ ଟିକେ ଚିକନ୍ ଚାକନ୍ ଏଖା ଲାଗ୍ସି ଏଖା ନାଇଁ। ଗାଇଜ୍, ମତେ ଇଟାକେ ଏନ୍ତା ଟେକିକିନା ଏଖା ନେବାକେ ପଡ଼ବା। ତ ଦେଖି ପାରୁଥିବ କି ମୁଇଁ ଇଟା ଟେକିକିନା ରହିଛେଁ। ଆଉ ବାହାରେ ୱାସିଂ ଟା ଅଛି ବୋଲେ ବାହାରେ ହିଁ ମତେ ସଫା କରାକୁ ପଡ଼ବା, ଜାଗା ମାନେ ପାନି ପକାଲେ ଗାଲ୍ କରବେ ବୋଲି। ତ ବାହାରେ କିଛି ଏନ୍ତା ଖରା କରୁଛେ, ଆଉ ଯେନ୍ ପଥର ଦିଶୁଛେ, ସେ ପଥର ଏଖା ମୁଇଁ ସଫା କରମି। ଦେଖିପାରୁଥିବ, ବାହାରେ ରହିବାର୍ ଲାଗି କେତେ କଷ୍ଟ ରେ ବାବା। ଇନେ ପଥର ରଖିଦେନି ନା ମୁଇଁ, ଦେଖିପାରୁଥିବ। ଆଉ ଇ ପଥର ସଫା କରି ମୁଇଁ ଯେତେ ବି ଇନେ ପାନି, ପହେଲା ପାନି ଗୁଟେ ବକେଟ୍ ନେ ଆନି ଯିବା ପଡ଼ବା। ପାନି ଆନିକିନା ସଫା ସୁତର କରିକିନା ଏତେ ଖରା କରୁଛେ ଯେ ସେନେ ଶୁଖେଇ ଶୁଖା ଦେମି। ଆଗକେ ଭିଡ଼ିଓ ଦେଖବ ଏବେ କିଏ ଭିଡ଼ିଓ କେ ମୋରଟା ଧରି ଦେବାର୍ ଲାଗି ବି କେହି ପାଖେ ଆଗେ ନାଇଁ ନା, ତ ମତେ ଏକା ବନାବାକେ ପଡ଼ବା ଧରି ଧରି। ଡେଲି ଲାଇଫଷ୍ଟାଇଲ୍ ବ୍ଲଗ୍ ଆଉ କେନ୍ତା ବନାବା ଗାଇସ୍? ଜରୁରତ ପଡ଼ବା ଯେ ମୁଇଁ ଗୁଟେ ଇଟାକେ ବନେଇଛେଁ। ଇନେ ପାନି ଭରି ଦେଇଛେଁ, ଆଉ ଇଟାକେ ନେଇକିନା ଯିବାର ପଡ଼ବା ମତେ। ପହେଲା ଚପଲ ଟିକେ ପିନ୍ଧସି। ଆଜି ତ ମତେ ବହୁତ ଫାଟବା। ଇନେ ଦେଖିପାରୁଥିବ, ବକେଟ୍ ଆଉ ପାନି ସାଙ୍ଗେ ଦିଟା ରଖିଦେଲି ନା କପଡ଼ାକେ। ତଲେ ରଖିଦେମି, ଆଉ ଗୁଟେ ଗୁଟେ କିନା ସଫା କରବାର୍ ପଡ଼ବା। ଫାଇନାଲି ଗାଇଜ୍, ମୋର୍ ଡ୍ରେସ୍ ବି ସଫା ହେଇଗଲାନ। ଆଉ ଆପଣମାନେ ଦେଖିପାରୁଥିବେ, ସଫା କରିକିନା ମୁଇଁ ଆରାମସେ ଶୁଖେଇ ଦେଇଛେଁ ଖରାରେ। ଆଉ ବହୁତ ଟାଇମ୍ ଲାଗଲା ୟାର ମତେ ସଫା କରବାର୍ ଲାଗି, ହାତ୍ ବି ମଲକି ଯାଇଥିଲା ନା ସଫା କରୁ କରୁ। ଆଉ ଏବେ ଟିକେ ମୁଇଁ ରେଷ୍ଟ କରମି, ଆଉ ମୋର୍ ଇନଷ୍ଟାଗ୍ରାମ ଲାଗି ଗୋଟେ ମୁଇଁ ବ୍ଲଗ୍ଟେ ମତେ ଭଏସ୍ ଓଭର୍ କରବାର୍ ଅଛେ, ତ ଭଏସ୍ ଓଭର୍ କର୍ମା। ଆଉ ଇ ବ୍ଲଗ୍ କେନ୍ତା ଲାଗ୍ବା ଆପଣମାନେ କମେଣ୍ଟ କରିକି ମତେ କହେବେ। ତ ନେକ୍ସଟ ବ୍ଲଗ୍ କେନ୍ତା କିନା ମୁଇଁ ବନାମି ଯେ ସେ ହିସାବ ମତେ କମେଣ୍ଟ କରବ। ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତମର ଗୁଟେ ସବସ୍କ୍ରାଇବ୍ ମୋର୍ ଲାଗି ବହୁତଟେ ମୋଟିଭେସନ୍। ତ ଫିଲହାଲ ଇଟା ମୁଇଁ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ଲାଗି। ଆଗେ ହିନ୍ଦୀରେ ଇ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଇଁ ପୋଷ୍ଟ କରିଥିଲି, ଆଉ ଏବେ ମୁଇଁ ସମ୍ବଲପୁରୀରେ, ଆମର୍ ସମ୍ବଲପୁରୀ କୋଶଲି ଭାଷାରେ ମୁଇଁ ପୋଷ୍ଟ କରୁଛେଁ। ତ प्यार तो बनता है ना भाई।